ଦେଖୁନ୍, ଇଟା ସୁଜିକେ ପହେଲା ମୁଇଁ ବତୁରେଇ ଦେଇଛେଁ ଗରମ୍ ପାଏନ୍ରେ। ଏଟା ତାକେ ବତୁରିବାର୍ ଲାଗି ଟିକେ ଛାଡ଼ିଦେମା। ଆଜି ବନାମା। ଦେଖୁନ୍, ଆଜି ବନାମା ସୁଜି ଆଲୁର ପୁରୀ। ଆଉ ଇଟା ଇହାଛେନ୍ ସେ ଯେନ୍ ସୁଜି ବତୁରେଇଥିନି, ସେ ସୁଜିକେ ସବୁ ଇଟା ରଖିଦେଇଛେଁ, କେତେ ବଢ଼ିଆ ସେ ବତୁରେଇ ଯାଇଛେ। ଦେଖୁନ୍, ଇଟା ଗରମ୍ ପାଏନ୍ରେ ବତୁରେଇ ଦେଲି। ଆଉ ଆଲୁ ଗୁଟେକେ ସିଝେଇକନା ପୁରା ଚିଟକି ଦେଇଥିଲି। ଆଉ ଇହାଛେନ୍ ଅଟା ଇଟା ଟିକେ ଦେଉଛେଁ, ମାନେ ଅଟା ପାରେକେ ନି ଦେବେ, ଟିକେ ଟିକେ କନା, ଟିକେ ଟିକେ କନା ଦେଇକନା, ଯେନ୍ତା ପୁରା ପୁରୀ ହେବାର୍ ଭଲିଆ ଆପଣଙ୍କୁ ଲାଗ୍ବା, ସେନ୍ତା ଟାଇପ୍ର ଚିଟକୁଥିବେ। ଇହାଛେନ୍ ନୁନ୍ ଟିକେ ଦେଇ ଦଉଛେଁ। ନୁନ୍ ଟିକେ ଦେଇକିନା ଫେର୍ ଇଟା ଚିଟକି ଦଉଛେଁ ଦେଖୁନ୍। ଆଉ ଇଟା ଟିକେ ଢିଲା ହେଇଛେ, ତାହେଲେ ସୁଜି ପାନିଆ ହେଇଛେ ବୋଲେ ଅଟା ଦଉଛେଁ ଫେରି। ଅଟା ଦେଇ ଦେଇ ଇଟା ଚିଟକି ଦେମି ସବୁ ଭଲ୍ କିନା। ଦେଖୁନ୍, ଆପଣମାନେ ଦେଖିପାରୁଥିବେ କେନ୍ତି କରି ଚିଟକୁଛେଁ ଯେ। ଆଉ ଇଟା ସକାଲୁ ସକାଲୁ ଇଟା ବନାଲି, ଷ୍ଟାର୍ଟ କଲି। ଆଉ ଇଟା ଭଲସେ ଚିଟକି ଦଉଛେଁ, ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଦେଖୁନ୍, କେନ୍ତି କିନା ଚିଟକି ଦଉଛେଁ ଯେ। ହଁ, ଏଇଟା ହେଇଗଲା। ଦେଖୁନ୍, ପୁରା ଚିଟକି ଦେଲି। ଆଉ ଇହାଛେନ୍ ଏଇଟା ତେଲ୍ ଟିକେ ଦେଇଦେମି। ଆଉ ତେଲ୍କେ ସବୁଆଡ଼େ ସାନିକିନା ଏଇଟା ଭଲସେ ଚିଟକି ଦେମି। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ତେଲ୍ ଟିକେ ଦେଇଦେବେ ସବୁଆଡ଼େ ବେଲେ କାଣା କି ଯେନ୍ ପୁରୀ ବନବା। ଆଉ ଏଇଟାକେ ଟିକେ ବେଲ ଲାଗି ଢାପିଦେମି। ଆଉ ଏଇଟାକେ ରଖିଦେମି। ଦେଖୁନ୍ ଆପଣମାନେ, ଏଇଟାକେ 5-10 ମିନିଟ୍ ତକ୍ ରଖିଦେମି, ଛାଡ଼ିଦେମି। ତାରପରେ ମୁଇଁ ଏଇଟାକେ ଫେରି ପୁରୀ ବେଲମି। ଏଇଟା ଦେଖୁନ୍, ପୁରୀ ବେଲୁଛେଁ, ଗୁଟେ ପୁରା ଛିଡ଼ି ଛିଡ଼ି ଗଲା, ବୋଇଲେ ତାକେ ଆଉ ମୁଇଁ ଏଇଟା ବିଦରେଇ ଦଉଛେଁ, ଆଉ ତାକେ ଫେରି ବନଉଛେଁ। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଆଉ ଏଇଟା ଅଟା ଟିକେ ଟିକେ ବେଶୀ, ମାନେ ତେଲ୍ ଦେଇଥିଲେ ବି ହେଇଥିତା, ତେଲ୍ ଦେଇକରି ବେଲିଥିଲେ ବି ହେଇଥିତା, ବାକି ତେଲ୍ ନାଇଁ ଦେଇନ। ଆଉ ଏଇଟା ମୁଇଁ ଅଟାରେ ବେଲିଦେନି। ଆଉ ଧୀରେ ଧୀରେ କିନା ଏଇଟା ବେଲୁଛେଁ। ଦେଖୁନ୍ ଆପଣମାନେ, ସୁଜି ଆଉ ଆଲୁ ନା, ତ ସେଥିର୍ଲାଗି। ଆଉ ଏଇଟା ହେଇଗଲାନ, ଗୁଟେ ପୁରୀ ତୈୟାର ହେଇଗଲାନ। ଆଉ ଏଇଟାକେ ଅଟା ଦେଇକିନା ଭଲସେ ବେଲିଦେନି, ଦେଖୁନ୍ ଆପଣମାନେ। ଆଉ ଇହାଛେନକା ତେଲ୍ ବସାବାର୍ ଲାଗି କଢ଼େଇ ଆନଲି, ଆଉ ଗ୍ୟାସ୍ ଜାଲିନି। ଏଇଟା ଗ୍ୟାସ୍ ଜାଲିଦେନି ଆଉ କଢ଼େଇକେ ବସେଇଦେଲି। ଦେଖୁନ୍ ଆପଣମାନେ, ଆପଣମାନଙ୍କୁ ନାଇଁ ଦିଶବାର୍, କ୍ୟାମେରା ମୁଇଁ ସେ ସାଇଡ଼୍ ନାଇଁ କରବାର୍। ଏଇଟା ପୁରୀକେ ଏଇନା ରଖିଦଉଛେଁ। ଆଉ ଫେରି ବେଲି ଦେମି ପୁରୀ। ଆଗ ପୁରୀକେ ବେଲି ଦେସିଁ, ତାପରେ ଛାନ୍ମି ବୋଲିକିନା ଭାବଲି। ଆଉ ଏଇଟା ଗ୍ୟାସ୍ରେ ବସେଇ ଦେଇଛେଁ ତେଲ୍କେ, ଆଉ ଏଇଟା ଇହାଛେନ୍ ପୁରୀ ବେଲୁଛେଁ। ଗୁଟେ ଗୁଟେ କରି ପୁରୀକେ ବେଲି ଦେସିଁ, ଆଉ ତାପରେ ଆରାମସେ ମୁଇଁ ଏଇଟା, ତାମାନେ, ପୁରୀକେ ବେଲି ଦେଇକିନା ଆରାମସେ ହେଇଯିବା ପୁରୀ ତୈୟାର। ଦେଖୁନ୍, ଆପଣମାନେ ଦେଖିପାରୁଥିବେ ଆପଣମାନେ। ଫେରି ଗୁଟେ ପୁରୀ ବେଲି ଦେନି ନା, ଦୁଇଟା ପୁରୀ ହେଇଗଲାନ। ଫେରି ଆଉ ଗୁଟେ ବେଲି ଦଉଛେଁ ଏଇଟା। ଦେଖୁନ୍, ଫେରି ବେଲି ଦେଖୁନ୍, ତେଲ୍ ବସେଇ ଦେଇଥିଲି ହେତେବେଲୁ ବେଲେ ତେଲ୍ ବି ଗରମ୍ ହେଇଗଲାନ ପ୍ରାୟତଃ। ଆଉ ଏଇଟା ଟିକେ ଛୋଟ୍ଟେ ଖଣ୍ଡେ ଦେଖୁଛେଁ ପକେଇକିନା, ତେଲ୍ ଗରମ୍ ହେଲା କି ନାଇଁ ହେଲା ବୋଲିକିରି। ଆଉ ଏଇଟା ତେଲ୍ ଗରମ୍ ବି ହେଇଗଲାନ, ଦେଖିପାରୁଥିବେ ଆପଣମାନେ। ଆଉ ଇହାଚେନ୍ କାଲି ଏଇଟା ଛାଡ଼ିଦେନି ପୁରୀକେ ବେଲେ ପୁରା ତେଲ୍ ପୁରା ଗରମ୍ ହେଇଗଲାନ। ଦେଖୁନ୍, କେନ୍ତା ପୁରୀ ଫୁଲୁଛେ ଯେ। ଆଉ ଏନ୍ତା ଧୀରେ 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 କରି ସବୁ ପୁରୀକେ ବନେଇଦେମି। ବନେଇ ଦେଇ ସାରିଲା ପରେ ଏଇଟା ଦେଖୁନ୍, ସିଆଡ଼େ ମୁଇଁ ପୁରୀ ଗୁଟେ ଗୁଟେ ଆଉ ଅଧା ଥିଲା, କମ୍ ଥିଲା ବେଲେ ସିଆଡ଼େ ବେଲି ପୋଡ଼ିଗଲା ଦୁଇଟା। ଦେଖୁନ୍, ଏନ୍ତା କିନା ରଖିଥିନି, ତଲେ ବାଟ୍ କିନା ସର୍ଲିକିନା ପୋଡ଼ିଗଲା। ଏଇଟା ସାଇଡ଼୍ରେ ରଖିଦଉଛେଁ। ଆଉ ଏନ୍ତା କିନା ଏଇଟା ପୁରୀକେ ମୁଇଁ ଛାନିଦେଲି, ଗୁଟେ ଗୁଟେ କିନା ଛାନିଦେନି। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ମୁଇଁ ଏଇଟା ସବୁ ପୁରୀ ଛାନିଦେଲିନ। ଦେଖୁନ୍, ଏଇଟା ପୁରୀ ଛାନି ଛୁନା ଦେଲି। ଆଉ ଇହାଦେ ଯାଉଛେଁ ଗାଧି, ଗାଧି କରି ଫେର୍ କଥା ହେମା। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ମା ଦୁର୍ଗା। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଏଇଟା ଆଜିକା ଫେର୍ ନୂଆ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଏଇଟା ମୁଇଁ ରେଡ଼ି ହେଇଯାଇଛେଁ, କାଁ ହେଲା କି ସିମ୍ଟେ ବନେଇ ଯିବାର ଅଛେ ମୋର୍। ଆଉ ଇ ସିମ୍କେ ହେଟେ ଦେଇକିନା ନୂଆ ସିମ୍ଟେ ଲଗାବାର ଅଛେ, କାଁ ହେଲା କି ବେକାର ଫୋନ୍ ମାନେ ଆସୁଛେ, ସେଥିର୍ ଲାଗି ସମସ୍ତେ ନମ୍ବର ବେଶୀ ଜାନିଗଲେନ ବୋଇଲେ ସେଥିର୍ ଲାଗି ନୂଆ ସିମ୍ଟେ ଲଗାବାର ଅଛେ। ଆଉ ଚାଲୁନ୍, ଆଜିକା ଗାଧି ପାଧି କରି ରେଡ଼ି ହେଇଗଲିନ ଯିବାର୍ ଲାଗି। ଆଉ ଯିମା ଏବେକା, ଯଦି ମୁଇଁ ଦେଖେଇ ପାରମି ଆପଣମାନଙ୍କୁ ଯିବାର୍ଟା ବେଲେ ସେନ ଦୁକାନରେ ବେଲେ ମୁଇଁ ଦେଖାମି ଆପଣମାନଙ୍କୁ, ଆଉ ଚେଷ୍ଟା କରମି ଦେଖାବାର୍ ଲାଗି। ଚାଲୁନ୍ ଫେରି, ଆଜି କାଣା କାଣା ଚାହା ଚୁଇ ବନାମା, ଟିକେ ପିଇମା, ଆଉ କୁବି ସନ୍ତଲିମା, ଆଉ ଭାତ ହେଇଗଲାନ, ଚାଲୁନ୍। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ମା ଦୁର୍ଗା। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଏଇଟା ଆଜିକା ଫେର୍ ନୂଆ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଏଇଟା ମୁଇଁ ରେଡ଼ି ହେଇଯାଇଛେଁ, କାଁ ହେଲା କି ସିମ୍ଟେ ବନେଇ ଯିବାର ଅଛେ ମୋର୍। ଆଉ ଇ ସିମ୍କେ ହେଟେ ଦେଇକିନା ନୂଆ ସିମ୍ଟେ ଲଗାବାର ଅଛେ, କାଁ ହେଲା କି ବେକାର ଫୋନ୍ ମାନେ ଆସୁଛେ, ସେଥିର୍ ଲାଗି ସମସ୍ତେ ନମ୍ବର ବେଶୀ ଜାନିଗଲେନ ବୋଇଲେ ସେଥିର୍ ଲାଗି ନୂଆ ସିମ୍ଟେ ଲଗାବାର ଅଛେ। ଆଉ ଚାଲୁନ୍, ଆଜିକା ଗାଧି ପାଧି କରି ରେଡ଼ି ହେଇଗଲିନ ଯିବାର୍ ଲାଗି। ଆଉ ଯିମା ଏବେକା, ଯଦି ମୁଇଁ ଦେଖେଇ ପାରମି ଆପଣମାନଙ୍କୁ ଯିବାର୍ଟା ବେଲେ ସେନ ଦୁକାନରେ ବେଲେ ମୁଇଁ ଦେଖାମି ଆପଣମାନଙ୍କୁ, ଆଉ ଚେଷ୍ଟା କରମି ଦେଖାବାର୍ ଲାଗି। ଚାଲୁନ୍ ଫେରି, ଆଜି କାଣା କାଣା ଚାହା ଚୁଇ ବନାମା, ଟିକେ ପିଇମା, ଆଉ କୁବି ସନ୍ତଲିମା, ଆଉ ଭାତ ହେଇଗଲାନ, ଚାଲୁନ୍। ଦେଖୁନ୍, ଇଟା ଗରମ୍ ହେଇଗଲାନ। ଏବେ ଦେଇଦେମା ତେଲ୍, ତେଲ୍ ଦେଇଦେମା ଏବେକା। ଦେଖୁନ୍, ତେଲ୍ ଦେଇଦେମି। ଗ୍ୟାସ୍‌କେ ଟିକେ କମ୍ କରିଦେଇଥିନି ବେଲେ ଟିକେ ବେଶୀ କରିଦେଲି ଗ୍ୟାସ୍‌କେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଦିଶୁଛେ କି ନା ଆପଣମାନଙ୍କୁ କହିବେ। କାଣା କର୍ମା, ସକାଲୁ ଉଠ, କାମ୍ କର, ରନ୍ଧା ବଢ଼ା ସବୁ ଇଟା ମାନେ ତ ଡେଲି ରୁଟିନ୍‌ର କାମ୍ ଏ। ଇଟା ଗରମ୍ କରବାର୍ ଲାଗି ଟିକେ ଛାଡ଼ି ଦେଇଛେଁ। ଦେଖୁନ୍ ଆପଣମାନେ ତେଲ୍‌କେ, ଆଉ ଟିକେ ଗରମ୍ ହେଇଯିବା ତେଲ୍। ତାପରେ ମୁଇଁ ଇଟା ମସଲାକେ ଇନ ଦେଇଦେମି। ମସଲା ଆଗରୁ ବାଟିକିନା ରଖିଛେଁ, ମସଲା ବି ବାଟବାର୍‌କେ ନାଇଁ ପଡ଼େନ। ମସଲା ଆଗରୁ ମୁଇଁ ଅଲରେଡ଼ି ବାଟିକିନା ରଖିଛେଁ। ବେଶୀ ମସଲା ଦେଲେ ଭଲ୍ ନାଇଁ ଲାଗେ, କାଣା କି ଇଟା ତ ଚୁଲି ଟିକେ ସନ୍ତଲିବାର ଅଛେ ନି, ବିନା ମସଲାରେ ବି ସନ୍ତଲା ହେସି। ବାକି ମୁଇଁ ଟିକେ ମସଲା ଦେଇ ଦେଇଛେଁ, ଭଲ୍ ଲାଗ୍ବା ଟିକେ, ଟେଷ୍ଟି ଟେଷ୍ଟି ଲାଗ୍ବା ବୋଲିକିରି। ଆପଣମାନେ ଦେଖିପାରୁଥିବେ, ମସଲା ଦେଇକି ଭାଜିଦେମା। ଆଉ ଚିକେନ୍ ମସଲା ବେଲେ ଜାଗାଟା ବଡ଼୍ ହେଇଯାଉଛେ ଆଉ ମସଲା କମ୍ ହେଇଯାଉଛେ। ଆଉ ଏଇଟା ମସଲାକେ ଭାଜିଦେମା। ଏବେ ଏଇଥିରେ ହଲ୍ଦି ଦେଇଦେମା, ତାପରେ ମିର୍ଚା ଗୁଣ୍ଡ ବି ଦେଇଦେମା ଚାମଚେ। ଆଉ ଏବେକା ଏଇଟା ଇନ ଦେଇଦେମି କିଚେନ୍ କିଙ୍ଗ ମସଲା ଟିକେ, ବହୁତ ଟେଷ୍ଟ ଲାଗ୍ସି କିଚେନ୍ କିଙ୍ଗ ମସଲା, ଆପଣମାନେ ଦେବେ। ବାସ୍ ସେତି ଏକା। ଆଉ ଏଟାକେ ଭଲସେ ଘାଣ୍ଟି ଦେମା। ଦେଖୁନ୍ ଆପଣମାନେ, ଏଟା ସବୁ ଭଲସେ ଘାଣ୍ଟି ଦଉଛେଁ। ମସଲାର ବାସ୍ନା ମାନେ ସାଙ୍ଗେ ସାଙ୍ଗେ ପଲେଇ ଆସ୍ଲା। ଆଉ ଏଇଟା ଟମାଟରକୁ ଟିକେ ଧୋଇ ଦେଇକିନା ତାକେ ପୁରା ଚିଟକି ଦଉଛେଁ ହାତେ। ଦେଖି ପାରୁଥିବେ, ନାଇଁ କାଟିନ, ଡାଇରେକ୍ଟ ଚିଟକି ଦେଲି। ମସଲା ବି ସିଆଡ଼େ ହେଇଯାଉଛେ, ଲଟକି ଯାଉଛେ ମସଲା, ଦେଖି ପାରୁଥିବେ ଆପଣମାନେ। ଆଉ ଏଇଟା ଭଲସେ ଘାଣ୍ଟି ଦେମି। ଏଟା ଘାଣ୍ଟି ଦଉଛେ ସବୁ ମସଲାକେ। ଏଟା ରାନ୍ଧି ଦେମି ଜଲ୍ଦି ଜଲ୍ଦି ବୋଲିକିରି କହୁଛେଁ। ସିମ୍‌କେ ଆନି ଯାଇଛେ ଦୁକାନ୍‌କେ, ମାର୍କେଟକେ, ମୋର୍ ଭାଇ ଦୁକାନ୍ ଯାଇଛେ। ମୋର୍ ଭାଇ ଦୁକାନ୍‌ରୁ ଆସ୍ଲା ପରେ ମୁଇଁ ତାର୍ ସାଙ୍ଗେ ସିମ୍‌କେ ଆନି ଯିମି ଏଇଟା, ସେଥିର୍ଲାଗି ବାହାରୁଛେଁ। ଆଉ ଦେଖୁନ୍, ଏଇଟା କୋବିକେ ଦେଇଦେମି। ଭାତ୍ ହେଇଗଲାନ, ଭାତ୍ ଆଗରୁ ରାନ୍ଧିଦେଲି, ଭାତ୍ ପଖାଲ୍ କରିକିରି ଓହ୍ଲେଇ ଦେଇଛେଁ। ଆଉ ତରକାରୀ ଆଉ ଅଣ୍ଡା ଅଣ୍ଡି ଟିକେ ଆନବା ବେଲେ ତାକେ ଭୁଜା କରିଦେମି, ବାସ୍ ହେଇଗଲା। ଆଉ ମୋର୍ ମା ବି ଘରେ ନାଇଁନ, କାମ୍ ଘର୍ ଯାଇଛେ, ଗାଁ ଯାଇଛେ। ତାର୍ ମାନେ ଗୁଟେ ଜଣେ ଖରାପ୍ ହେଇଗଲେ ବେଲେ ସେନ୍କେ କାମ୍ ଘର୍ ଯାଇଛେ, ତ ସେଥିର୍ଲାଗି ବି ମୁଇଁ ଏଇଟା, ମୋର୍ ମା ଥିତା ବେଲେ ତ ରନ୍ଧା ବଢ଼ା କରିଥିତା ନିଜେ ନା, ମତେ ରାନ୍ଧବାକେ ନାଇଁ ପଡୁଥିତା। ସେ ରାନ୍ଧିଥିତା, ମୁଇଁ ଯାଇଥିତି ନ ନିଜେ ସିମ୍ ଆନି। ଆଉ ଏଇଟା ରନ୍ଧା ବଢ଼ା କରି ଦଉଛେଁ, ଦେଖୁନ୍ ଆପଣମାନେ। ମୋର୍ ମା ଥିଲେ ସବୁ କାମ୍ କରିଦେସି ମୋର୍। ରନ୍ଧା ବଢ଼ା ମାନେ ମୁଇଁ କେବେ କେନ୍ତା ରାନ୍ଧସି ହେନ୍ତା, ବାକି ପ୍ରାୟ କାମ୍ ସେ ହିଁ କରସି। ଆଉ ମାର୍କେଟ ଯିବାର ଥିବା, କାମ୍ କରବାର ଥିବା ବେଲେ ତ ରନ୍ଧା ବଢ଼ା ସେ ନିଜେ କରସି, ମୁଇଁ ମାର୍କେଟ ପଲାସି, ଆଉ ସେ ରନ୍ଧା ବଢ଼ା କରସି। ମା ତ ମା ଆଏ ନା, ବାକି ସମସ୍ତଙ୍କର୍ନୁ ଆପଣମାନେ ଧୋକା ଖାଇପାରବେ, କିନ୍ତୁ ମା କେବେ ଧୋକା ନାଇଁ ଦିଏ। ମା ତ ମା ହିଁ ରହେବା। ସେ ଯେତେ ଦୁଃଖ ତକଲିଫ, ଯେତେ ଦର୍ଦ ହେଲେ ବି ସେ ସାଥ୍ ଦେବା। ମାର ଅହମିୟତ ବହୁତ କମ୍ ଲୋକ୍ ବୁଝି ପାରସନ୍। ଚାହେ ମା ଆପଣଙ୍କର୍ ଲାଗି ଯାଣା ବି ଭାବୁ, ହେଲେ ମା ଆପଣଙ୍କୁ କେବେ ନାଇଁ ଛାଡ଼ି, ନା ହିଁ ଆପଣଙ୍କୁ ଧୋକା ଦେବା, ନା ହିଁ କିଛି ଆପଣଙ୍କୁ ମନ୍ ଖରାପ କରବା। ସେଥିର୍ଲାଗି ମା ମାନଙ୍କୁ ସମ୍ମାନ ଦଉଁ। ମା, ମା ହିଁ, ମା ଜାଗା କେହି ବି ନାଇଁ ନେଇ ପାରନ୍, କେବେ ବି କେହି ନାଇଁ ନେଇ ପାରନ୍ ମାର ଜାଗା। ଦେଖୁନ୍, ଇଟା ହେଇଗଲାନ। ମାନେ ଆଗରୁ ମୁଇଁ ସିଝେଇ ଦେଇଥିଲି ଇଟାକେ ବେଲେ ସେଥିର୍ଲାଗି ଇଟା ଆଗରୁ ତୈୟାର ହେଇଗଲାନ। ଆଉ ଆଉ ମୁଇଁ ଆପଣମାନଙ୍କୁ କାଁ ହେଲା ଯେ ମା, ମା ହିଁ ବୋଇଲି, ଆଉ କାଁ ହେଲା ଯେ ମା'ର ଜାଗା କେହି ନି ନେଇ ପାରନ୍ ବୋଲି କହେନି। ଇ ବିଷୟରେ ବି ମୁଇଁ ଆପଣମାନଙ୍କୁ ଗୁଟେ ଭିଡିଓ ବନାମି ଆଉ କହେମି କାଏଁଥିର ଲାଗି କହେଲି ଯେ ବହୁତ କିଛି ମୋର୍ ଜୀବନର ଘଟଣା ଅଛେ। ଆଉ ଆପଣମାନଙ୍କୁ ସବୁ ଧୀରେ ଧୀରେ କରି ମୁଇଁ ବତାମି। ଦେଖୁନ୍, ଇଟା ହେଇଗଲା ତैୟାର। ତ ଆମେ ଇହାଚେନ୍ ଇଟାକେ ଢାପି ଦେମା। ବାସ୍, ଇଟା ହେଇଗଲା। ଆଉ ଏବେ ଇହାଚେନ୍ ଗ୍ୟାସ୍କେ ବନ୍ଦ କରିଦେମା। ଦେଖୁନ୍। ଆଉ ଇଟା ମୁଇଁ ଚାହା ଆଉ ଚୁଡ଼ା ଟିକେ ଖାଇ ଦଉଛେଁ। ଦେଖୁନ୍ ଆପଣମାନେ, ଇଟା ଚାହା ଚୁଡ଼ା ଖାଇ ଦଉଛେଁ। ଆଉ ଆଜିକା କାମ୍ କୁମି ସାରି ଦେସିଁ, ତାପରେ ନିନି ମୁଇଁ ଗାଁରୁ ନି ଆସବାର୍ ବେଲେ କାଲିକା ନିନିକେ ଆନି ଯିମି ବୋଲି ଭାବୁଛେଁ। ଆଉ କାଲିକା ଯିମି ଆଉ ଆନି ପକାମି ନିନିକେ। ନାଇଁ ତ ମୁଇଁ ନାଇଁ ଗଲେ ସେ ନି ଆସେ। ସେଥିର୍ଲାଗି ଯିମି ଆଉ ଆନି ପକାମି ତାହାକେ। ତ ଚାଲୁନ୍, ଇଟା ମୁଇଁ ଖାଇଦେସି, ଆଉ ତାପରେ ଖୁରିନା ମାଜବାର୍ ଅଛେ। ତ ଖାଇଦେସି ଆର୍ ଆପଣମାନଙ୍କର୍ ସାଙ୍ଗେ ଫେର୍ ଭେଟ୍ ପଡୁଛେଁ, ଠିକ୍ ଅଛେ? ଦେଖୁନ୍, ଇଟା ଫେର୍ କପଡ଼ା କାଚବାର୍ ଲାଗି ପଲେଇ ଆସିନି। କପଡ଼ା ବତୁରେଇ ଦେଇଥିନି, ହେଟା କପଡ଼ାକେ ରଖି ଦେଇଥିନି ବେଲେ ତାହାକେ ଖାଲି ଅଖଲେଇ ଦେମି। ଆଉ ଇଟା ଖୁରିକିନା ବି ସବୁ ପଡ଼ିଛେ, ଖୁରିକିନା ବି ମାଜବାର୍ ଅଛେ ବେଲେ ଖୁରିକିନାରେ ପାଏନ୍ ଟିକେ ବତୁରେଇ ଦେଇଛେଁ। ଆଉ କପଡ଼ାକେ ଦେଖୁନ୍, ଇଟା ମୁଇଁ ନେଇକିନା ପାଏନ୍ ରଖିଦେଇଛେଁ। ଆରୁ ଇଟା ବତୁରଉଥାଉ ବୋଲିକିନା କପଡ଼ାକେ ଛାଡ଼ିଦେମି, ପଛେ କାଚ୍ମି କପଡ଼ା। ଆଉ ତାପରେ ଇଟା ଖୁରିକିନା ମାଜୁଛେଁ, ଦେଖୁନ୍ ଆପଣମାନେ। ଆଉ ଇଟା ଖୁରିକିନାକେ ମାଜି ଦଉଛେଁ। ଖୁରିକିନା ମାଜି ମୁଜା ଦେଇ ସାରିଲା ପରେ ମୁଇଁ ଫେରି ସରିଗଲା। ଆଜିକା ଭିଡିଓକେ ଏଇନେ ଏଣ୍ଡ କର୍ମା। ଆଉ ସିମ୍ ଯେନ୍ ଆନିଛେଁ ହେଟା ମୁଇଁ ଆପଣଙ୍କୁ ଆଉ ଗୁଟେ ଭିଡିଓରେ ଦେଖାମି, ଭିଡିଓରେ ନାଇଁ ଦେଖେଇନି। ଆଉ ଭିଡିଓକେ ଆଜି ଏଇନେ ଏଣ୍ଡ କରୁଛେଁ। ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍ଟେ କରିଦେବେ ଆଉ ସେୟାର କରିଦେବେ। ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ରଖୁଛେଁ, ନମସ୍କାର।